ମାଛ୍ ମାରବା ସ୍ୱାଦ୍ ଗୁଟେ ଅଲଗା। ଆରୁ ଗାଁରେ ମାଛ୍ ମାରା ଟିକେ ଆପଣମାନେ ଜାନିଛନ୍, ମାଛ୍ ଘିନି ଯାଇକରି ଆମେ ଝୁରି ମାଛ୍ ଦେଖଲେ ସରଦା ଲାଗ୍ସି। ବାକି अभी मजा आएगा। ତମେ ତ ଜାନିଛ, ଯାର୍ ନଏଦ୍ ବି ଥାଉ, ଆମେ ଏକା ମାଛ୍ ମାରମୁ, ଆମେ ଏକା ସେଥି ରାଜ୍ କରମୁ ନଏଦ୍। तो चलिए। ଦେଖିପାରୁଥିବେ, ଏଇଟା ଜାଲ୍ ଛାଣବାର୍ ଚାଲୁଛେ, ଜାଲ୍ ଛାଣା ହଉଛେ, ଏଇଟା ଦେଖିପାରୁଥିବେ। ଜାଲ୍ ଛାଣିକରି ଇ ତକ୍ ଆସୁ ଆସୁ କେତେ ମାଛ୍ ଲାଗ୍ବା ଦେଖା। ଦେଖୁନ୍, ଏଇଟା ଜାଲ୍ ଚାଲିଛେ, ଏଇଟା ଲାଗୁଥିବା ମାଛ୍ ହେଲା। ଦେଖିପାରୁଥିବେ, ପଟେକ୍ ଲାଗଲା ନା, ଆଇୟୋ। ପହଁରୁଛେ, ପହଁରୁଛେ, ମାଛ୍ ଲାଗିକରି ପହଁରୁଛେ, ଫ୍ରେଣ୍ଡସ୍, ଦେଖିପାରୁଥିବେ। ଆରେ ବାବା! ଦେଖୁନ୍, ଆଗେ ଆଗେ ଜାଲ୍ ଚାଲିଛେ ଆର୍ ମୁଇଁ ପଛେ ପଛେ ବସ୍ତା ଖଲି ଧରିକରି ବୁଲୁଛେଁ। ଲାଗୁଛେ ତ ବେଶୀ ମାଛ୍ ମିଲିପାରେ, ଖୁବ୍ ଗୁର୍ଦା ମିଲିପାରେ, ହେଲେ ଦେଖମା ଆଗକେ କାଁଟା ହେବା ଯେ, କେତେ ମାଛ୍ ମିଲବା ଯେ ଆପଣକେ ଦେଖାମା। ମାଛ୍ ତ ଖୁବ୍ ଲାଗଲା ନା, ଜାନି ହଉଛେ। ଆପଣକେ ଦେଖଉଛେଁ, ଦେଖୁନ୍, ପୁରା ଏଟା, ଏ ଯେ ଧୁପ୍ ଧୁପ୍ ଦିଶୁଛେ, ଏଟା ପୁରା ସରସରା କରି ମାଛ୍ ଲାଗିଛେ, ସରସରା କରି ପୁରା। मारो, हमको मारो, हमको जिंदा मत छोड़ो सालो। ଏଟା ଦିଶୁଛେ, ଏଟା ମାଛ୍। ଜାଲ୍ ଘିଚଲେ ଆପଣକେ ଦେଖାମି କେନ୍ତା ମାଛ୍ ଲାଗିଛେ ପୁରା। ଆପଣ ବି ଦେଖିକରି ଖୁସ୍ ହେଇଯିବେ। ଆର୍ ଯଦି ମାଛ୍ ନେବାକେ ଚାହୁଁଛନ୍ ବେଲେ କମେଣ୍ଟ କରୁନ୍, ଲାଇକ୍ କରୁନ୍, ଭିଡ଼ିଓକେ ସେୟାର କରୁନ୍, ସବୁ ଲୋକ୍ କଣ୍ଟାକ୍ଟ କରିପାରବେ। ଝୁରି ମାଛ୍ ବିକମା ଏବେ। पैसा ही। ସବକେ ଖିଲାମା। ସିଆଡ଼େ ମୋର୍ ଦା ଅଛତ୍, ପୁରା ଜାଲ୍କେ ମୁନ୍ଧି କରି ଆନବେ, ମୁନ୍ଧି କରି ଆନବେ ଆର୍ ସବକେ ପୁରା ଚେପେ କରି। ଏ ବାବୁ, ତରା ଆଡ଼େ ଟିକେ ଯ, ତରା ଆଡ଼େ ଟିକେ ଯ, ତରା ଆଡ଼େ ଟିକେ ଯ। କମେଣ୍ଟ କରୁନ୍, ଆସବାକେ ଚାହୁଁଛନ୍ ବୋଲେ ଗୁଟେ ଦିନ ଆସୁନ୍। ଇ ନଦୀର୍ ପାଏନ୍ ବି ଗାଧବେ, ଗାଧବାର ମଜା ବି ନେବେ, ମାଛ୍ ମରା ମଜା ବି ଉଠାବେ। ମସ୍ତ ପୁରା। ଦେଖି ପାରୁଥିବେ, ତେଲ୍ ନଦୀର୍ ପାଏନ୍ ଗାଧବେ ଆର୍ ମାଛ୍ ଭେଟବେ, ମାଛ୍ ମରା ଏକ୍ସପିରିଏନ୍ସ ନେବେ। A few moments later. ତ ଚାଲୁନ୍, ଆମେ ମାଛ୍ ମାରି ସରାନୁ, ଗୁଟେ ଜାଲ୍ ମାରି ସରାନୁ, ଏବେ ଦେଖମା ମାଛ୍ କେତେକ୍ ଲାଗିଛେ, ଆପଣମାନକେ ଦେଖାମି, ଚାଲୁନ୍। ଦେଖୁନ୍, ଇଟା ମାଛ୍ ଲାଗିଛେ, ଜାଲ୍ରୁ ନାଇଁ କାଢ଼ବାର୍ ତାଲ୍। ପୁରା ଇଟା ମାଛ୍ କି ମାଛ୍ ଲାଗିଛେ, ଝୁରି ଆଏ ଇଟା। ଝୁରି, ସୁଖା ଭଟା ନେ ଝୁରି କିନ୍ଦରୁଛେ। ଟେଙ୍ଗଟା ଝୁରି। ମୋର୍ ପିଲା ଦେଖୁନ୍, ମାଛ୍ ହିଟାବାରେ ଲାଗିଛେ। ଏ ବାବୁ, ମୁଡ଼ି ନାଇଁ ଛିଡ଼ାବୁ। ଆର୍ ଗୁଟେ ଥର ଜାଲ୍ ଛାଡ଼ବାର୍ ଚାଲିଛେ। ଆଉ ଗୁଟେ ଜାଲ୍ ମାରି ସାରଲା ପରେ ଘର୍ ପଲାମା ନା। ଅଧା କିଲୋ, 1 କିଲୋ ତକ୍ ମିଲଲା ନା, ଆର୍ 1 କିଲୋ ମିଲଲା ବୋଇଲେ ହେଇଯିବା। 1 କିଲୋ, 2 କିଲୋ। ମକେ ଏଟା ମାଛ୍ ଧରେଇ ଦେଇଛନ୍। ଆଉ ମାଛ୍ ଭେଟୁଥିନି ମୁଇଁ। ମାଛ୍ ଧରେଇଛ, ଜାଲ୍ ଛାଣିଛ, ଆର୍ ଗୁଟେ ଜାଲ୍ ଛଣା ହେଇଛେ। ଆର୍ ଗୁଟେ ଜାଲ୍ ହେଲା ବେଲେ ଆମେ ଯିମା ନା। ଆର୍ ଗୁଟେ ଜାଲ୍ରେ କେତେ ଲାଗୁଛେ ଆପଣକେ ଦେଖାମି। ଇ ଜାଲ୍ରେ 1-1.5 କିଲୋ ଲାଗିଛେ ମାଛ୍। ଗୁଟେ ଜାଲ୍ରେ 1.5 କିଲୋ ଲାଗଲା, ଆର୍ ଗୁଟେ ଜାଲ୍ରେ କେତେ କିଲୋ ଲାଗ୍ବା ଆପଣକେ ଦେଖାମି। ସରସରା କରି ମାଛ୍ ଲାଗିଛେ, ଦେଖୁ, ପୁରା, ପୁରା ମାଛ୍। 2 କିଲୋ, 2 କିଲୋ ଲାଗିଛେ ଏଟା, 2 କିଲୋ, 2 କିଲୋ। ଏଟା ହିଟାବାର୍ତି ପୁରା ବ୍ୟସ୍ତ ଅଛନ୍। ତିନ୍ ଲୋକ୍ ଲାଗିଛୁଁ ହିଟାବାର୍ତି। ତିନ୍ ଲୋକ୍ ହିଟଉଛୁଁ, ଫେର୍ ବି ନାଇଁ ସରବାର୍ ତ। ଏ ନାଇଁ ଲାଗେ ବୋଲୁଥିଲେ ମାଛ୍।